ଟୁ ଝାରସୁଗୁଡ଼ାରେ ଗୁଟେ ବାହାରି ଗଲାନ, ଆଉ ଆମର୍ ପାଖେ ବାହାରିଛେ, ମାନେ ଆମର୍ ଇନୁ 7-8 କିଲୋମିଟର ହେବା, ହେନ ବାହାରିଛେ। ତ ଏବେ ପୁରା କବାଟ ଦେଇକି ଭିତରେ ହିଁ ରହବାର ଅଛେ, କାହିଁ ଯିବାର ନାଇଁନ, ଆଉ ଯେ ଖାଲି ୟୁଟ୍ୟୁବ ଭିଡିଓ ହିଁ ବନାବାର ଅଛେ। ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଭିଡିଓ। ଆଉ ଆଜି କିଛି ଏଣ୍ଟରଟେନ୍ କରବାର୍ ଲାଗି ତ ମୋର୍ ପାଖେ ନାଇଁ ନ ଖାସ୍, ବସ୍ ରେସିପିଟେ ଦେଖାମି ଆଉ ଟିକେ ଭାଷଣବାଜି ହେବା। ଭାଷଣବାଜି ର ଗୁଟେ ପୁରୁଣା ଚାପ୍ଟରଟେ ଆଜି କ୍ଲୋଜ୍ କଲି, ଆଉ ଗୁଟେ ନୂଆ ଚାପ୍ଟରଟେ ଏଡ୍ କରୁଛେଁ। ଏଡ୍ ବେଲେ ନୂଆ ଚାପ୍ଟର ଦୁଇ ଚାରିଟା ପେଜ୍ ପଢ଼ି ଦେଇଛେଁ ଆଗରୁ। ମୋର୍ ଯେନ୍ ଚ୍ୟାନେଲ୍ ଥିଲା ସମ୍ବଲପୁରୀ ଗୁଡ଼ା, ଯେନ୍ଥିରେ କି ମୁଇଁ ଟେକ୍ ତ ନାଇଁ, ମାନେ ଏଜୁକେସନ୍ ରିଲେଟେଡ୍ ଜିନିଷ୍ ମାନେ ଛାଡ଼ବାକେ ଚାହୁଁଥିଲି, ଯେନ୍ତା କି ୟୁଟ୍ୟୁବ କେନ୍ତା କରି ବନାସନ୍, ward, Excel, power point, computer ବାବଦରେ ଯାହା ବି ମୋର୍ ପାଖେ ଜ୍ଞାନ ଅଛି, ସେଟା ମୁଇଁ ସେଥିରେ ଦେବାକେ ଚାହୁଁଥିଲି। ତ ସେ ଚ୍ୟାନେଲଟା କାଲିଠାନୁ ମେ 1ରୁ ଫୁଲ୍ ଫ୍ଲେଜେଡ୍ ମୁଇଁ ଷ୍ଟାର୍ଟ କରମି। ଆଉ ପୁରୁଣା ଚାପ୍ଟର ବେଲେ ହଉଛେ ଇନକି ଆସଲା ପରେ, ଘରେ ବସି ବସି, କାରଣ ମୁଇଁ ଆଗରୁ ଏକା କହିଥିଲି ଏଟା ହେତେ ବଡ଼ ଜାଗା ନାଇଁନ, ହେତେ ବଡ଼ ଜବ୍ର ସ୍କୋପ୍ ନାଇଁ ଥାଇ। ତ ମୁଇଁ ଇନ ସାମନାରେ ଏକା ଘରର ଟିକେ ଆଗକେ ଗୁଟେ ଷ୍ଟଲଟେ ନେଇଥିଲି, ସେନ ପ୍ୟାନ୍ କାର୍ଡ, କିଓସ୍କ ବ୍ୟାଙ୍କିଂ, ତାର ବାହାରେ ଛୁଆମାନଙ୍କର ଆଇଟମ୍, ଗିଫ୍ଟ ଫିଫ୍ଟ ଆଉ କୋଲ୍ଡ ଡ୍ରିଙ୍କସ୍ ପତର ଏଟା ମାନେ ରଖୁଥିଲି। ଟାଇମ୍ ପାସ୍ ହେଇଯାଉଥିଲା ବଢ଼ିଆ। ଯେହେତୁ କିଓସ୍କ ବ୍ୟାଙ୍କିଂ ଥିଲା, ତ ଏମର୍ଜେନ୍ସି ସର୍ଭିସ ହିସାବରେ ସେଟା ବି ସକାଲୁ ମୁଇଁ ଯାଉଥିଲି 11 ବଜେ ତକ୍। ଆଉ ଆଜି, ମାନେ ମଝିରେ ଟିକେ ହେନ୍ତା ହେଲା, ଦୁକାନଟା ଟିକେ ଭଲ୍ ଚାଲଲା, ତ ବିନା ଏଗ୍ରିମେଣ୍ଟର ଦୁକାନରେ ଦେଖବେ, ଦୁକାନ ଭଲ୍ ଚାଲିଗଲେ ଏତକର ଓନରକେ ବହୁତ ଟିକେ ପ୍ରୋବ୍ଲେମ୍ ହେଇଯାଏସି। ତ ଇ କେସ୍‌ରେ ବି ହେନ୍ତା ହେଲା। ସେ ତ ମତେ ଲାଷ୍ଟ ଡିସେମ୍ବରରେ କହିଥିଲା କି ନାଇଁ ବାହାର କରେ, ତମେ କଣ୍ଟିନ୍ୟୁ କରବ ବୋଲି, ବଟ୍ ସେ ଅଚାନକ କାଁଥି ଲାଗି ଏନ୍ତା ରିଏକ୍ଟ କଲା, ମୁଇଁ ନାଇଁ ଜାନି। ଆଉ ହେନ୍ତେ ତ ମତେ ଫରକ ବି ନାଇଁ ପଡ଼େ। ହେନ୍ତେ ତ ସେଥିରେ କରୋଡ଼ ବାଟେ ପଇସା ନାଇଁ ଆସୁଥେ, ବସ୍ ମୋର୍ ଟାଇମ୍ ପାସ୍ ହଉଥିଲା। ଆର୍ ଇଟା ବି ହଉଥିଲା କି ମୁଇଁ ସେନ ଯାଇକିନା ମୋର୍ ଭିଡିଓ ଏଡିଟିଂ ପତର ବହୁତ ଭଲସେ କରିପାରୁଥିଲି। ତ ଲେଟ୍ ଇଟ୍, ଯାହା ଗଲା ଗଲା। ଆଉ ମୁଇଁ ଆଉ ତାକେ ବିଲକୁଲ କହି ନାଇଁ କି ନାଇଁ ମୋର୍ ଦରକାର ଅଛେ, ହେନ୍ତି ମାନେ ସିରିୟସଲି କହେମି, ହେନ୍ତେ କିଛି ଦରକାର ବି ନାଇଁନ। ମୁଇଁ ଟାଇମ୍ ପାସ୍ ଲାଗି ଥିଲି, ଆଉ ସେଟା କ୍ଲୋଜ୍ କଲେ ବି ମତେ କିଛି ମତଲବ ନାଇଁନ। ହଁ, ସାମାନ ପତର ଟିକେ ବହୁତ ରହିଗଲା, ଗିଫ୍ଟ ଆଇଟମ୍ ପତର, ସେଟା ଦେଖମା କାଣା କରି ହେବା ଯେ, ସେଟା ଅଲଗା କଥା, ସେଟା ବହୁତ ସେକେଣ୍ଡାରୀ ମ୍ୟାଟର। ତ କାଲିଠାନୁ ଫୁଲ୍ ଫ୍ଲେଜେଡ୍ ମୁଇଁ ସମ୍ବଲପୁରୀ ଗୁଡ଼ାଟା ଷ୍ଟାର୍ଟ କରମି। ଆଉ ଇ ଚ୍ୟାନେଲ୍ ବି ଟିକେ ଭଲ୍ କଣ୍ଟେଣ୍ଟ ଆନିକି ଆସମି। 2 ଦିନ ହେଲା କାଁ ହେଲା ଯେ ଟିକେ ଅପସେଟ୍ ଲାଗୁଥିଲା। କାଏଁଥିଲେ ଅପସେଟ୍ ଲାଗୁଥିଲା ବି ନାଇଁ ଜାନି, ଭିତରୁ ଟିକେ ମାନେ heavy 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 feel ହଉଥିଲା। ଆଉ ଦୁକାନ ବନ୍ଦ କରବାରଟା ହେତେ ମୋର୍ ଲାଗି ବହୁତ ବଡ଼ ଇସ୍ୟୁ ନାଇଁ ସେ, କାରଣ ମୁଇଁ ଯେତେବେଲେ ଇନକେ ସିଫ୍ଟ ହେଇଥିଲି ବଲାଙ୍ଗୀରରୁ, ମୁଇଁ କମ୍ପ୍ୟୁଟର ସେଣ୍ଟରଟେ ବନ୍ଦ କରିଥିଲି ମୋରଟା, ଯେନ୍ନ କି କରିବନ 400 ନା 500 ଛୁଆ ଗଭର୍ନମେଣ୍ଟ ପ୍ରୋଜେକ୍ଟରେ ମୋର୍ ଥିଲେ। ହୁଏତ ସେ ଗଭର୍ନମେଣ୍ଟ ପ୍ରୋଜେକ୍ଟ ସରି ଯାଇଥିଲା। ଆଧାର ସେଣ୍ଟର ଯେନ୍ଟା କି ରନିଂ ଥିଲା, ଆଉ ମୋର୍ ଗୁଟେ ମିଷ୍ଟେକ୍ରୁ ସେଟା ବି ବନ୍ଦ ହେଇଗଲା, କାରଣ ମୁଇଁ 7 ଦିନ ବିନା ଇନଫର୍ମ କରିକିନା ବାହାରକେ ବୁଲି ପଲାଲି, ଆଉ ଆଇଲା ବେଲେ ଡିଆକ୍ଟିଭେଟ୍ ହେଇଯାଇଥିଲା। ତ ଛାଡୁନ୍, ଲାଇଫରେ ଅପ୍ ଆଣ୍ଡ ଡାଉନ୍ ଚାଲିଥିସି, ହେଲା। ହେଡ଼େ ବଡ଼ ବଡ଼ ବିଜନେସ୍ ମାନେ ମୁଇଁ ବନ୍ଦ କରି କରି ଇନକେ ପଲେଇ ଆଇଲି। ଆଉ ଇଟା ଇ କିଓସ୍କ ବ୍ୟାଙ୍କିଂଟା ଗୁଟେ କେନ ବଡ଼ ଡିଲ୍ ଏ। ହଁ, ପାଖରାଖ ଲୁକୁ ଟିକେ ପ୍ରୋବ୍ଲେମ୍ ହେବା କହୁଛନ୍ ସେମାନେ, ଘରେ ବି ଟିକେ କରବ, ସକାଲୁ ସକାଲୁ ଆମର ଦରକାର ହେଲେ ତମର୍ ନିକେ ଯିମୁ। ମୁଁ କହିଲି ହଁ, ଦେଖମା, ଟ୍ରାଏ କରମି, ବଟ୍ ଏହାଦେ ଫୁଲ୍ ଫ୍ଲେଜେଡ୍ ମୁଇଁ ମୋର୍ ଦୁହି ଚ୍ୟାନେଲ୍କେ ଟାଇମ୍ ଦେବାକେ ଚାହୁଁଛେ, ମୋର୍ ଭ୍ଲଗିଂ ଚ୍ୟାନେଲ୍କେ ଆଉ ଯେ ମୋର୍ ଟେକ୍ ଚ୍ୟାନେଲ୍, ଯେନ୍ଟା ଟେକ୍ ତ କହି ନାଇଁ ପାରୁନ୍, ଏଜୁକେସନ୍ ଚ୍ୟାନେଲ୍ କହିପାରବେ, ସେ ଚ୍ୟାନେଲ୍କେ ଟାଇମ୍ ଦେବାକେ ଚାହୁଁଛେ। ଏବେ ଘରେ ସେଟଅପ୍ଟା କରମି ଆଉ ସେ ଅନୁସାରେ ଆଗକେ କଣ୍ଟିନ୍ୟୁ କରମି। ଚାଲୁନ୍, ଆଜି ଆପଣଙ୍କର ସାଙ୍ଗେ ସେୟାର କରୁଛେଁ ଗୁଟେ ଗୁଜରାତି ମାନଙ୍କର ଡିଶ୍ଟେ, ଯେନ୍ଟା କି ମାନେ ଆପଣ ଟିଫିନ୍ ତ ନାଇଁ, ସ୍ନାକ୍ସ ଆକାରେ ନେଇ ପାରମା ସେଟାକେ। ବ୍ରେଡ୍ର ଗୁଟେ ଆଇଟମ୍ଟେ, ତାର୍ ନାଁ ହଉଛେ ଦାବେଲି। ଏଟା ଫାର୍ଷ୍ଟ ଟାଇମ୍ ମୁଇଁ ବଲାଙ୍ଗୀରେ ଖାଇଥିଲି, ଯେତେବେଲେ ମୁଇଁ ପଢୁଥିଲି +3 ଫାର୍ଷ୍ଟ ଇୟର। ମୁଇଁ ତ +3 ଫାର୍ଷ୍ଟ ଇୟର ନାଇଁ ପଢି, BCA କରିଛେ। ତ ଫାର୍ଷ୍ଟ ଇୟରରେ ଯେତେବେଲେ ଥିଲି, ମୁଇଁ ଏନ୍ତା ହଠାତ୍ ବୁଲି ଯାଇଥିଲି। ଯେନ୍ ମାନେ ବି ବଲାଙ୍ଗୀରର ଆନ୍, ସେମାନେ ଜାଣିଥିବେ, ସମଲେଇ ମନ୍ଦିର ସାମ୍ନାରେ ଗୁଟେ ଠେଲାଟେ କରୁଥିଲେ। ଆଜି ଡେଟ୍ରେ ଓମ୍ ଉମା ଆଇସ୍କ୍ରିମ୍ ଯେନ୍ ବିକୁଛନ୍, ସେ ଭାଇମାନଙ୍କୁ ଜାନିଥିବେ, ସେମାନେ ସେନ ଦାବେଲି ଦଉଥିଲେ। ଏନ୍ତା ପ୍ଲେଟ୍‌ରେ ସଜେଇକି ରଖିଥାନ୍ ସେ ମିକ୍ସଚରଟା, ତାର ଯେନ୍ ଷ୍ଟଫିଂଟା, ମାନେ ଭିତରେ ଯେନ୍ଟା ଭରା ହେସି। ଆଉ ବ୍ରେଡ୍‌କେ ସେକି ଦିଅନ୍, ବ୍ରେଡ୍ ତ ନାଇଁ, ପାଉକେ ସେକି ଦିଅନ୍, ସେ ଭିତରେ ଦିଅନ୍, ମାନେ ସେଟା ଏତେ ଟେଷ୍ଟ ଲାଗେ। ତାର ରେଟ୍ ଥିଲା 10 ଟଙ୍କା ପର୍ ପିସ୍। ଆଉ ତାର୍ ପରେ ନେକ୍ସଟ ସେମାନେ ବହୁତ କମ୍ ଦିନ ଖୁଲଲେ, ବେଶୀ ଦିନ ନାଇଁ ଖୁଲି। ତାପରେ ସେମାନେ ତାଙ୍କର ଓମୁମା ଆଇସ୍କ୍ରିମର ସେଟଅପ୍ କଲେ ଆଉ ସେନ ଏକା ସେମାନେ ସେଟେଲ୍ ହେଇଯାଇଛନ୍ ଏବେ। ବଟ୍ ବହୁତ ୟମି ଥିଲା। ଆଉ ତାର୍ ପରେ ମୁଇଁ ସେ ଜିନିଷଟା ଯେତେବେଲେ ବମ୍ବେ ଯାଇଛେଁ, ବମ୍ବେରେ ଖାଇଛେଁ। ଆଉ ରାୟପୁର ମୋର୍ ଭଉଣୀ ଘରକେ ଗଲେ ରାୟପୁରରେ ବି ସଫିସିଏଣ୍ଟ ମିଲସି ଆଉ ବହୁତ ହି ଟେଷ୍ଟ ଲାଗ୍ସି। ସେଥିରେ ମିଠା ଖଟା ବି ପଡ଼ିଥିସି ଆଉ ରାଗ ଖଟା ବି ପଡ଼ିଥିସି, ବହୁତ ବଢ଼ିଆ ବନସି। ତ ପ୍ରିପାରେସନଟା ଇଜି ଅଛେ, ଛୁଆମାନଙ୍କୁ ବହୁତ ହି ପସନ୍ଦ ଆଏବା। ଆଉ ଯେନ୍ମାନଙ୍କର ପାଉଁ ଭାଜି ଫେଭରେଟ୍ ହେ, ମାନେ ଯେନ୍ମାନଙ୍କୁ ବ୍ରେଡ୍ ଆଇଟମ୍ ଭଲ୍ ଲାଗ୍ସି, ତାଙ୍କୁ ବି ବହୁତ ଭଲ୍ ଲାଗ୍ବା। ତ ଯିମା କିଚେନ୍‌କେ ଆଉ ତାର୍ ପ୍ରିପାରେସନଟା ଆଜି କରିନେମା। ଆଜି ଭାବୁଥିଲି କି ଇଣ୍ଟ୍ରୋ ଭିଡିଓଟା ସୁଟିଂ କରମି, ବଟ୍ ଇଣ୍ଟ୍ରୋ ଭିଡିଓ ସୁଟିଂ କରବା ଟାଇମ୍ ନାଇଁ ଆବାର୍ ତାଲି। ଟାଇମ୍ ଆସିଗଲେ ସିଓର କରମି। ଆଉ ବି ବହୁତ ପେଣ୍ଡିଂ ରହିଯାଇଛେ, ଆଉ ଗୁଟେ ଭିଡିଓଟେ ସୁଟ୍ କରବାର ଅଛି। ଏବେ ମୋର୍ ନିକେ ବହୁତ କମେଣ୍ଟ ଆସୁଛେ, ମଞ୍ଚୁରିଆନ ବନାବ, ଚାଉମିନ ବନାବ, ଯେନ୍ଟା କି ମୁଇଁ ଅଲରେଡି ବନେଇ ସାରିଛେ। ତ ଗୁଟେ ଭିଡିଓ ବନାମି, ଯେନ୍ଥିରେ କି ମୁଁ ଟୋଟାଲ ସବୁ ଭିଡିଓ ମାନଙ୍କର ମୋର୍ ଲିଙ୍କ ଦେମି, ସୋ that ସେଟା ଦେଖିକିରି ଯେନ୍ମାନଙ୍କର ବି ଯେନ୍ଟା ଡିମାଣ୍ଡ, ସେମାନେ ଯାଇକିନା ସେନୁ ସେଟା ପିକ୍ କରିକିନା ଦେଖିପାରବେ। ତ ବହୁତଟି ପ୍ଲାନିଂ ଅଛେ ଆଗକେ। ଆଉ ଆମର ଯେନ୍ ଡବଲ ରୋଲ ବାଲା ଥିଲା, ସେଟା ବି କରବାର ଅଛେ। ଟାଇମ୍ ଦେମି, ଫୁଲ୍ ଫ୍ଲେଜେଡ୍ ଟାଇମ୍ ଦେମି। ଟାଇମ୍ ଟିକେ କମ୍ ଦେଇ ପାରୁଥିଲି, ଏଡିଟିଂ ହେଇ ନାଇଁ ପାରୁଥାଇ ଭଲସେ, ହରବର ହଉଥିଲା, ମାନେ ଘରର ଆଉ ସେନର ସବୁ ହଚପଚରେ ବହୁତ ପ୍ରୋବ୍ଲେମ୍ ହଉଥିଲା। ବଟ୍ ଏବେ ଫ୍ରି, ଟୋଟାଲି ଘରେ ରହେମା। ଆଉ that two ଝାରସୁଗୁଡ଼ାରେ ଗୁଟେ ବାହାରି ଗଲାନ, ଆଉ ଆମର୍ ପାଖେ ବାହାରିଛେ, ମାନେ ଆମର୍ ଇନୁ 7-8 କିଲୋମିଟର ହେବା, ହେନ ବାହାରିଛେ। ତ ଏବେ ପୁରା କବାଟ ଦେଇକି ଭିତରେ ହିଁ ରହବାର ଅଛେ, କାହିଁ ଯିବାର ନାଇଁନ। ଆଉ ଯେ ଖାଲି ୟୁଟ୍ୟୁବ ଭିଡିଓ ହିଁ ବନାବାର ଅଛେ। ତ କଣ୍ଟିନ୍ୟୁ କରୁନ୍, ଆପଣଙ୍କୁ ଆଗକେ ବହୁତ ଭଲ୍ ଭଲ୍ ଭିଡିଓ ଦେଖବାକେ ମିଲବା। ଆଗକେ ବଢ଼ବାର୍ ଆଗରୁ ମୋର୍ ଭିଡିଓକେ ଲାଇକ୍‌ଟେ କରିଦେବେ, ସବସ୍କ୍ରାଇବ୍ କରିଦେବେ, ଆଉ ସବୁ ଭିଡିଓର ଲେଟେଷ୍ଟ ଅପଡେଟ୍ ପାଇବାର୍ ଲାଗି ଇନ ଅଲ୍‌ରେ କ୍ଲିକ୍ କରିଦେବେ। ସୋ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ରେସିପି ଦାବେଲି। ଇଥିର୍ ଲାଗି ପହେଲା ଆମକୁ ମସଲା ପ୍ରିପେୟାର କରବାକେ ପଡ଼ବା। ବଲାଙ୍ଗୀରେ ମତେ ମସଲା ରେଡିମେଡ୍ ମିଲି ଯାଉଥିଲା ଗୁଟେ ଦୁକାନେ, ବଟ୍ ସେ ଦୁକାନ ବି ବନ୍ଦ ହେଇଗଲା। ତ ମୁଇଁ ଘରେ ଏକା ମସଲା ପ୍ରିପେୟାର କରୁଥିଲି, ଯେବେ ବି ବନଉଥିଲି ଇ ଆଇଟମଟା। ଆଉ ସେଥିର୍ ଲାଗି ପହେଲା ବେଶୀ ଆପଣଙ୍କୁ ପକାବାକେ ପଡ଼ବା ଧନିଆ, ତାର୍ ଉପରେ ଟିକେ ପକାଲି ମୁଇଁ ଜିରା, ତାର୍ ପରେ ଆମେ ପକାମା ପାନମୁହୁରି। ପାନମୁହୁରି ବି ଟିକେ ଆମାଉଣ୍ଟ ଅଧିକା ରହେବା। ଆଉ ତାପରେ ପକଉଛେଁ ଇଟା ମୁଇଁ ଡାଲଚିନି। ଡାଲଚିନି ଦୁଇଟା, ଯଦି ଟେଷ୍ଟ ଆପଣଙ୍କୁ ଭଲ୍ ନାଇଁ ଲାଗେ ଗୁଟେ ବି ପକେଇ ପାରବେ। ଆଉ ଗୁଟେ ପକଉଛେଁ ବଡ଼ ଇଲାଚି, ସରି, ଆଉ ପକଉଛେଁ ସାନ୍ ଇଲାଚି ଦୁଇଟା ନ। ତାର୍ ବାଦ ପକଉଛେଁ ଲବଙ୍ଗ, ଆଉ ଲାଷ୍ଟରେ ପକାମା ଆମେ ଗୋଲମରିଚ। ଏତ୍କି ଜିନିଷ ପଡ଼ବା ସବୁ। ଇଟା ଖଡ଼ା ମସଲା ଇଟାକେ କୁହାହେସି, ଗୁଟା ମସଲା ଯେନ୍ଟା ଆମେ କହେସୁଁ, ଇଟା ହିଁ ପଡ଼ବା। ଆଉ ଇଟାକେ ଭାଜସନ୍ କାଏଁଥିର୍ ଲାଗି? ଭାଜସନ୍ ଇଥିର୍ ଲାଗି କି ଇଥିରେ ଯେନ୍ ମଏଶ୍ଚରଟା ଥିବା ସେଟା ଏବଜର୍ବ ହେଇଯିବା। ଆଉ ତାରପରେ ଯେତେବେଲେ ଆମେ ଇଟାକେ ଗ୍ରାଇଣ୍ଡିଙ୍ଗ କର୍ମା, ଇଟା ଶୁଖା ଶୁଖା ବାହାରବା। ଯଦି ନାଇଁ ଭାଜମା ତ ଇଟା ପେଷ୍ଟ ଟାଇପ୍‌ର ହେଇଯିବା। ଲାଷ୍ଟରେ ଇଥିରେ ପକଉଛେଁ ଟିକେ ଗୁଟେ ନ ତେଜ୍ ପତର୍। ଏବେ ଇଟାକେ ଟିକେ ଶୁଖା ଶୁଖା ଫ୍ରାଏ କରିଦମା, ଯେନ୍ତା ମୁଇଁ ଆପଣଙ୍କୁ ବତାଲି। ଇଟାକେ ବନେଇକିରି ହାଇରେ ଭାଜିକିରି ତାର୍ କୁହୁଲା ଉଡ଼େଇ ନି ଦେବେ କି ଇଟାକେ ପୁଡ଼େଇ ନାଇଁ ଦେବେ, ବହୁତ ହିଁ ଖରାପ ଲାଗବା। ଜଷ୍ଟ ଟିକେ ଖାଲି ସଟେ କରବେ ଯେନ୍ତା ଗରମ ତାୱାରେ, ଯେନ୍ଟା ଇଟା କଡ଼କ ହେଇଯିବା, ଇତାର୍ ପାଣି ଅଂଶଟା ପଲେଇ ଯିବା। ଚାଲୁନ୍ ଇଟାକେ ଏବେ ଆମେ ଗ୍ରାଇଣ୍ଡିଙ୍ଗ କରିଦମା। ଗ୍ରାଇଣ୍ଡିଙ୍ଗ କରବାଟା ଇଥିଲେ ମୁଇଁ ଦେଖାଲି, ଏଥିରେ ଆଉ କେତେଟା ଜିନିଷ୍ ଆଡ଼୍ କରବାର ଅଛେ, ତ ମୁଇଁ ସେଟା ଆପଣଙ୍କୁ ବତଉଛେଁ। ପହେଲା ଏଇଟା ଗ୍ରାଇଣ୍ଡରର ସାନ୍ ପାର୍ଟ ନେଇଛେଁ, ଆଉ ଏଥିରେ ସବୁ ଯାହା ବି କରେଇରେ ଆମେ ଭାଜଲା ସେଟାକେ ଏଥିରେ ପକେଇ ଦଉଛେଁ। ପହେଲା ଏଥିରେ ପକାମା ଟେଷ୍ଟ ଅନୁସାରେ ଅଧା ଚାମଚ ମୁଇଁ ନେଇଛେଁ ଲୁଣ। ତାର୍ ପରେ ଏଥିରେ ପକାମା ଟିକେ ଯାକର, 2 ପିଞ୍ଚ ଯାକର ବିଟ୍ ନୁନ୍, ଯେନ୍ଟା କଲା ନୁନ୍ ବି ଆପଣ କହେସନ୍। ତାର୍ ପରେ ଏଥିରେ ପକାମା ବହୁତ ସାରା ମିର୍ଚା। ଆପଣଙ୍କୁ ରାଗ ପସନ୍ଦ ତ ରାଗ ମିର୍ଚା ନେବେ, ନା ତ କଲର୍ ମିର୍ଚା ନେବେ ବୋଇଲେ ବି ଚଲବା। ମୁଇଁ ଇଟା ଟୁ ଇନ୍ ୱାନ୍‌ଟା ନେଇଛେଁ, ଟିକେ ରାଗ ଟିକେ କଲର୍। ଏ ମିର୍ଚାଟା ମୁଇଁ ଏଥିରେ ବହୁତ ସାରା ପକେଇଦେଲି। ଏବେ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ହଁ, ଲାଷ୍ଟରେ ଖଟାପନ୍ ଲାଗି ମୁଇଁ ଟିକେ ନେଲି ଆମଚୁର ପାଉଡର। ଦେଖିପାରୁଥିବେ, ଏଇଟା ମସ୍ତ ଆକାରେ ଗ୍ରାଇଣ୍ଡିଙ୍ଗ ହେଇଯାଇଛେ। ଆଉ ଏଥିରୁ ଅଧା ମୁଇଁ ୟୁଜ୍ କରମି, ଆଉ ବାକି ଅଧାକେ ଷ୍ଟୋର କରିଥିମି ଆଉ କେବେ ବନାବାର୍ ଲାଗି। ଆପଣ ବି ଇତାକେ ଏନ୍ତା କରି ଷ୍ଟୋର କରିକିରି ରଖିପାରବେ। ତ ଏବେ ଚାଲୁନ୍ ବନାମା ଆମର୍ ସେ ମିକ୍ସଚରଟା, ଯେନ୍ଟା ଷ୍ଟଫିଂଟା ଭିତରେ ରହେବା। ସେଥିର୍ ଲାଗି ମୁଇଁ ଇଟା କଢ଼େଇରେ ମୋର୍ ନେଇଗଲିନ ବଟର। ଆପଣ ଚାହିଁବେ ତେଲ୍ ବି ଦେଇପାରବେ, ବଟ୍ ବଟରରେ ବେଶୀ ଭଲ୍ ଟେଷ୍ଟ ଆଏସି। ବଟରଟା ଆମର୍ ବଢ଼ିଆ ଆକାରେ ପିଘଲି ଗଲାନ। ଏବେ କାଣା କରବାର୍ ଅଛେ, ମୁଇଁ ଆପଣଙ୍କୁ ବତଉଛେଁ। ଗୁଟେ ସାନ୍ଟେ ଗିନା ଗୁଟେ ନେବେ, ଆଉ ସେଥିରେ ସେ ଦାବେଲି ମସଲା ମୁଇଁ ନେଲି, ଆଉ ଏଥିରେ ପାଣି ମିଶେଇକିନା ସେଟାକେ ଟିକେ ପେଷ୍ଟ କରିଦେଲି। ଆପଣ ଯଦି ପାଉଡରଟା ପକାବେ ତ ସେଟା ଭାଜି ହେଇକି ତାର୍ ଟେଷ୍ଟ ବହୁତ ଅଲଗା ହେଇଯିବା, ଆଉ ଏନ୍ତା ପାଣି ସାଙ୍ଗେ ମିକ୍ସ କରବେ ତ ତାର୍ ଫ୍ଲେଭର ଟିକେ ଅଲଗା ହେବା। ସେଥିର୍ଲାଗି ମୁଇଁ ଏନ୍ତା ପେଷ୍ଟ ବନେଇକିରି ଇତାକେ ଏଥିରେ ପକେଇଦେଲି। ଏବେ ଇତାକେ ଭଲସେ ଟିକେ ଭାଜବାର୍ ଲାଗି ଦେମା। ଟିକେ ଭାଜି ହେବାର୍ ଜରୁରୀ ଅଛି। ବେସ୍ 1 ମିନିଟ୍ ଏକା ହାଇ ଫ୍ଲେମ୍ରେ ଟିକେ ଭାଜି ଦେବେ। ଯେନ୍ ପାଣି ଅଂଶଟା ଆମର୍ ପକେଇଛୁଁ, ସେଟା ଟିକେ ଯେନ୍ତା ଏବଜର୍ବ କରିନେବା। ଇଟା ଏବେ ବଢ଼ିଆ ସେ ଭାଜି ହେଇଗଲାନ। ଆଉ ଇଥିରେ ଆମେ ପକାମା ବହୁତ ସାରା ଆଳୁ। ଆଳୁ ଏକା ହଉଛେ ଇତାର୍ ମେନ୍ ଇନଗ୍ରିଡିଏଣ୍ଟସ୍, ମାନେ ମେନ୍ ସାମାନ ହଉଛେ ଇତାର୍ ଆଳୁ, ଆଉ ହଉଛେ ବ୍ରେଡ୍ କି ପାଉଁ, ଆପଣ ଯେନ୍ଟା ବି ୟୁଜ୍ କରବେ। ତ ଏଥିରେ ମୁଇଁ ଚଟକି ଦେଇକିରି ଆଳୁ ମାନେ ପକେଇ ଦଉଛେଁ। ଆଳୁ ସବୁ ଚଟକିକିରି ଏଥିରେ ପକେଇଦେଲିନ, ଇତାକେ ଏବେ ଭଲସେ ଟିକେ ଘାଣ୍ଟି ଦେମା। ସବୁଆଡ଼େ ମିକ୍ସ ହେବାର୍ ବହୁତ ଜରୁରୀ ଅଛେ। ମସଲା ଆଉ ଆଳୁଟା ଭଲସେ ମିଶବେ ବୋଲି ଏଥିରେ ଟିକେ ପାଣି ପକାମା ଆଉ ଇତାକେ ଏତକର୍ ଘାଣ୍ଟତେଲ୍ ଯିମା, ଇ ପାଣିଟା ଯେତେବେଲେ ତକ୍ ଶୁଖି ନାଇଁ ଯିବା। ଦେଖିପାରୁଥିବେ, ପାଣିଟା ପୁରା ଶୁଖିଗଲାନ ବଏଲେ ଇଟା ପୁରା ରେଡି ହେଇଗଲାନ। ଏବେ ଇତାର୍ ପ୍ଲେଟିଂ କର୍ମା, ମାନେ ଇଟା କେନ୍ତା କରି ଦୁକାନେ ରହେସି ମୁଇଁ ଆପଣଙ୍କୁ ଦେଖଉଛେଁ। ତ ଇଟାକେ ମୁଇଁ ପହଲା ପ୍ଲେଟ୍ରେ ଏନ୍ତା ନେଇଯିମି, ଆଉ ଇଟାକେ ଏନ୍ତା ସଜେଇ ଦେବାର ଅଛେ, ମାନେ ସମାନ କରିକିରି ସଜେଇ ଦେବାର ଅଛେ। ତ ଦେଖୁନ୍, ସବୁଆଡ଼ୁ ଇଟାକେ ସମାନ କରିଦେଲି, ଆଉ ଇଟା ହେଇଗଲା ରେଡି। ଏବେ ଏଥିରେ ଟିକେ ପକାମା ଅନାରର ଦାନା, ମାନେ ଡାଳିମ୍ବର ଦାନା। ତାର୍ ଉପରେ ପକାବେ ଭଜା ମୁଗଫଲି ବିନା ଛାଲି ବାଲାଟା। ଆଉ ଧନିଆ ପତର ଅଛେ ବେଲେ ପକାବେ, ମୋର୍ ପାଖେ ଧନିଆ ପତର ଏବେ ନାଇଁନ। ଇଟା ଆପଣଙ୍କୁ ପାଖୁ ଦେଖେଇ ଦଉଛେଁ, କେଡ଼େ ସୁନ୍ଦର ଦିଶଛି ଯେ। ତ ଇଟା ମୋର୍ ଠେଲା ମୁଇଁ ରେଡି କରିଦେଲିନ। ଏବେ ଇତାର୍ ପ୍ରିପାରେସନଟା କର୍ମା, କେନ୍ତା ବନାମି କାଣା ମୁଇଁ ଆପଣଙ୍କୁ ବତଉଛେଁ। ତ ସେଥିର୍ ଲାଗି ମୁଇଁ ନେଇଛେଁ ଇଟା ଦେଖୁନ୍, ସେ ଦାବେଲିଟା ଯେନ୍ଟା ସଜେଇଥିଲି, ତାର୍ ସାଇଡ୍ରେ ପିଆଜ କାଟିକି ରଖିଛେଁ, ଆଉ ଭଜା ମୁଗଫଲି, ଆଉ ତାର୍ ସାଇଡ୍ରେ ଡାଳିମ୍ବର ଦାନା ଛଡ଼େଇକିରି ରଖିଛେଁ। ଆଉ ପ୍ଲେଟ୍ରେ ରଖଲି ସେଓ ନିମକି। ସେଓ ନିମକିକେ କାଁ ହେଲା ଯେ ଏନ୍ତା ଥାଲିରେ ରଖଲି, ସେଟା ଆଗକେ ଗଲେ ଆପଣ ଜାନିପାରବେ। ଆଉ ଇଟା ବି ନେଇ ଆସଲିନ ପାଉଁ। ଆପଣଙ୍କୁ ଯଦି ପାଉଁ ନାଇଁ ମିଲବାର୍ ତ ଆପଣ ବ୍ରେଡ୍ ବି ୟୁଜ୍ କରିପାରବେ ବ୍ରେଡ୍ରେ, ବଟ୍ ସେଟା ସ୍ୟାଣ୍ଡୱିଚ୍ ଟାଇପ୍ର ହେଇଯିବା। ବଟ୍ ଏନିୱେ ଟେଷ୍ଟଟା ପୁରା ସମାନ ରହେବା, କିଛି ଅଲଗା ନାଇଁ ହୁଏ। ଏଥିରେ ଆଉ ଦୁଇଟା ଜିନିଷ୍ ଆଡ୍ ହେବା, କାଣା ଯେ ମୁଇଁ ଆପଣଙ୍କୁ ବତଉଛେଁ। ମୁଇଁ ଫ୍ରାଇଂ ପ୍ୟାନ୍ରେ ବଟର୍ ଦେଇ ଦେଇଛେଁ, ଆଉ ଏବେ ପାଉଁକେ ଏନ୍ତା ମଝିରୁ ଦୁଇ ଭାଗ କରି କାଟିଦେବେ, ଆଉ ସେଟାକେ ସେକିଦେବେ। ଦେଖୁନ୍, ମୁଇଁ କେନ୍ତା ଆକାରେ ଏଟାକେ ସେକୁଛେଁ ଯେ। ଇଟା ସେକି ହେଲା ଭିତରେ ଆଉ ଦୁଇଟା ଜିନିଷ୍ କାଣା ଇମ୍ପୋର୍ଟାଣ୍ଟ ଯେ ମୁଇଁ ଆପଣଙ୍କୁ ଦେଖଉଛେଁ। ପହଲାଟା ହେଲା ସାଇଡ୍ରେ ଯେନ୍ ରହେଲା, ହେଟା ହଉଛେ ମିର୍ଚା ଚଟନି, ଆଉ ଇ ଯେନ୍ ଡବା ଭିତରୁ ମୁଇଁ କାଢୁଛେଁ, ସେଟା ହଉଛେ ତେତେଲର ମିଠା ଚଟନି। ଇଟା ବନାବାରଟା ବି ମୁଇଁ ମୋର୍ ଚାଟ୍ ବାଲା ଭିଡିଓରେ ବତେଇଛେଁ। ଯେନ୍ମାନଙ୍କୁ ବି ଦରକାର, ଆଇ ବଟନ୍ରେ ଯାଇକିରି ଚାଟ୍ର ଭିଡିଓ ଦେଖି ପକଉନ୍, ଆଉ ସେଥିରେ ଇଟା ରେସିପି ପାଇଯିବେ ତେତେଲର ମିଠା ଚଟନିର। ଇଟା ଏବେ ହେଇଗଲା, ଟିକେ ଗରମ ଗରମ ଅଛେ। ତ ରେଡି ହେଇଗଲା। ଇଟା କେନ୍ତା ବନାବେ ବତଉଛେଁ। ଗୁଟେ ସାଇଡ୍ରେ ଲଗାବେ ମିଠା ଚଟନି, ହେଲା, ଆର ସାଇଡ୍ରେ ଲଗାବେ ମିର୍ଚା ଚଟନି। ଯଦି ଆପଣଙ୍କୁ ମିଠା ଭଲ୍ ନାଇଁ ଲାଗେ ତ ଖାଲି ମିର୍ଚା ବି ଲଗେଇ ପାରବେ, ଆଉ ମିର୍ଚା ଭଲ୍ ନାଇଁ ଲାଗେ ତ ଖାଲି ମିଠା ବି ଲଗାବେ, ନିଜର ଟେଷ୍ଟ ଅନୁସାରେ ଲଗାବେ। ଏହେଦେ ଯେନ୍ ଷ୍ଟଫିଂଟା ଆମର ଅଛେ ଆଲୁର ବନେଇଛୁଁ, ସେଟାକେ ଇ ଜାଗାରେ ଏନ୍ତା କରି ଲଗେଇଦେବେ, ମାନେ ପୁରା ଲେପେଇକିନା ଲଗେଇଦେବେ ସେଥିରେ। ଦେଖିପାରୁଥିବେ ମୁଇଁ କେନ୍ତା ଆକାରରେ ଲଗଉଛେଁ। ଏବେ ତାର ଉପରେ ଦେବେ ଟିକେ ପିଆଜ, ନେକ୍ସଟ ଦେବେ ଟିକେ ବାଦାମ ଭଜାଟା, ଛାଲି ନି ଥିବାର କଥା, ଆଉ ଦେବେ ଟିକେ ଡାଲିମର ମଞ୍ଜି। ଏବେ ଇଟାକେ ଏନ୍ତା ଜୋରସେ ଦାବି ଦେବେ, ଆଉ ଇଟାକେ ଭାଜି ଦେବେ ଆଉ ଥରେ, ମାନେ ସେକି ଦେବେ, ସରି, ଭାଜି ତ ନାଇଁ, ସେକି ଦେବେ ଆଉ ଥରେ। ତ ଇଟା ମସ୍ତ ସେକି ହେଇଗଲାନ, ତ ଧରବାର୍ ଲାଗି ତାତୁଛେ। ତ ମୁଇଁ ଇ ଜାଗାରେ ଗୁଟେ ଟିସୁ ପେପରଟେ ୟୁଜ୍ କରୁଛେଁ। ଟିସୁ ପେପର ୟୁଜ୍ କରୁଛେଁ, ବଟ୍ ଯେନ୍ ସାଇଡ୍ରେ ଆମେ ଆଲୁ ଭରିଛୁଁ, ସେ ଜାଗା ମେଲା ରଖିଛେଁ। ସେ ଜାଗାରେ ଆଉ ଟିକେ ଟିକେ ଆଲୁ ମୁଇଁ ଏନ୍ତା ଲେପି ଦଉଛେଁ। ଦେଖୁନ୍, ଇଟା କାଏଁଥିର୍ ଲାଗି କରୁଛେଁ ବି ମୁଇଁ ଆପଣଙ୍କୁ ବତାମି। ସେ ଜାଗାରେ ଟିକେ ଚଟନି ଦେବେ, ଯାହାକେ ଯେନ୍ଟା ଭଲ୍ ଲାଗ୍ସି ସେଟା ଦେଇପାରନ୍ ଆପଣ। ଆଉ ଇଟାକେ ଏବେ ଧରବେ ଆଉ ନିମକିରେ ବୁଥି ଦେବେ। ଏଇଟା ହଉଛେ ଇତାର ଷ୍ଟାଇଲ୍। ଭିତରେ ନିମକି ନାଇଁ ଦେବେ, ଭିତରେ ଦେଲେ ମଜା ନାଇଁ ଲାଗେ। ଆଉ ଇଟାକେ ଏନ୍ତା କରି ସାଇଡ଼୍ରେ ଦେଇଦେବେ ନିମକି। ଦେଖିପାରୁଥିବେ କେନ୍ତା ମସ୍ତ ଦିଶଲା। ତ ଇଟା ରେଡ଼ି ହେଇଗଲା ଆମର୍ ଦାବେଲି। ଇଟାକେ ଆପଣ ଚଟନି ସାଙ୍ଗେ ଖାଇପାରବେ। ଯଦି ଭଲ୍ ଲାଗଲା ଏଇ ଭିଡ଼ିଓଟା, ପ୍ଲିଜ୍ ଲାଇକ୍ଟେ କରିଦେବେ। ଆଉ ଏନ୍ତା ସବୁ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍କେ ପ୍ଲିଜ୍ ଯେନ୍ମାନେ ବି ନୂଆ ଆସିଛନ୍ ସବସ୍କ୍ରାଇବ୍ କରିଦେବେ। ମୁଲୁ ଶେଷ ମୋର୍ ଭିଡ଼ିଓ ଦେଖିଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ।